ଆଜି ଆମେ ନାଇଁ ତୁଇ ଗାଧି ଆସୁ। ଠିକ୍ ଅଛି। ମାଦରଚୋଦ୍ ସାଙ୍ଗେ ମୁତାଇ ନି ଦେବାର୍। ମନା କରିଛି, ମନା କରିଛି। Hello friends, welcome to my new YouTube channel Akash king official. ମୋର୍ ନୂଆ ଫାର୍ଷ୍ଟ ବ୍ଲଗ୍‌କେ ତମକେ ୱେଲକମ୍ କରୁଛେଁ। ଇହାଦେ ଆମେ ଏଇଛନ୍ ଭିଡ଼ିଓ ବନାବାକେ ଯାଉଛୁଁ, ଯେନ୍ଟା କି ସର୍ଟ ଭିଡ଼ିଓ ମାନେ ବନାସୁଁ ଆମେ। ଟିକେ ଲାଇକ୍, କମେଣ୍ଟ, ସେୟାର ଟିକେ କର ଭାଇ ମାନେ, ପ୍ଲିଜ୍ ଭାଇକେ ଟିକେ ସପୋର୍ଟ କର, ହେଲା। ଭଞ୍ଜା, ଏଇଟା ମୋର୍ ଭଞ୍ଜା ଗୁଟେ। ଆମେ ଏଇଟା ଇହାଦେ ନଦୀକେ ଯାଉଛୁଁ ବୁଲି, ନଦୀ ବେଲେ ବୁଲି ଯାଉଛୁଁ, ଦୁଇ ତିନିଟା କାମ୍ ଅଛେ, ବୁଲି ଯାଉଛୁଁ, ଗାଧି ଯାଉଛୁଁ, ତାପରେ ଭିଡ଼ିଓ ବି ବନାମା। କଣ ବନାମା ଯେ ଭାଇ, ତମେ ମାନେ କମେଣ୍ଟ କର ପ୍ଲିଜ୍। କେନ୍ତା କେନ୍ତା ଭିଡ଼ିଓ ମାନେ ବନାଇଲେ ତମକେ ପସନ୍ଦ ଲାଗବା ଯେ ସେଟା ଟିକେ କମେଣ୍ଟ କର, ଠିକ୍ ଅଛେ। ओ भाई साहब, ओ भाई साहब, इसको क्या हुआ? ଏ ଠେସ୍ ବାନ୍ଧି କରି। ଏଟା କେନ୍ ହେଲା ହୋ? ଧାନ ଢୁଲି। ଏଟା ପଡ଼ି ଯାଉଛେ ତ ହୋ, ଝୁମରୁଛି ନା, ରାତ ଗୁଲା ନାଟ ଦେଖୁଛେ, ଫିଲ୍ମ ଦେଖୁଛେ। ଦେଖ ହେବା ଟିକେ କାଙ୍କିର ଅଛେ। ଆଜି ତ ଲେଟ୍ ହେବା ନା, ଆମେ ଭିଡ଼ିଓ ବି ବନେଇ ଆସୁଁ। ତ ଆଜି ନି ଚୁରେ ଆସମା, କାଲକେ ଚୁରେ ଆସମୁ, କାଲକେ ବ୍ଲଗ୍ ଛାଡ଼ମି, ହେଲା। ଦେଖ ବଖନ୍ତା। ଦେଖିପାରବ ଏବେ ଯେନ୍ଟା କି ବନଉଛ ଥିବେ, ରିଲ୍ସ ବନାବନି ଚାଲିଛେ। ଝଗଡ଼ା ତାକର ତାକର ଭିତରେ ଝଗଡ଼ା ଲାଗୁଛେ ସେମାନେ। ଇ ବାବାଜୀ ଲୋକ ମୋବାଇଲ ଧରଲା ଠିଆ। ଏখানে ଦେଖ ସେମାନେ ଭଏସର ବ୍ଲଗ୍। ବ୍ଲଗ୍ ବନଉଛେ ବୋଲବା, ନର୍ଦା ହୋଇ ଯାଉଛି କି ହେଲା। ଖାଲି ସହଜେ ଏନ୍ତା କହୁଥିଲେ। ଦେଖ, ଏଟା ଯେନ୍ଟା କି ମୁତା ମିଲି ଦଉଛେ ବୋଲବୁ, ଚପଲ ଖୋଲବୁ ଆର୍ ନର୍ଦା ହୋଇ ଯାଉଛି। ଆକ୍ଟିଂ ଲାଗି ସେମାନେ ମାର ଲାଗୁଛନ୍, କେନ୍ ଆକ୍ଟିଂ କରବା ବୋଲିକି ଦେଖ। ଘୁଚି ଦେ, ଘୁଚି ଦେ। ହଁ, ମୁଁ ଘୁଚି ଦଉଛେ। ହଁ, ମୁଁ ଘୁଚି ଦଉଛେ। ସାଇଡ୍ ରେ ଦେଖୁଛେ, ହେଲା। ଦେଖ, ଦେଖ, ଭିଡ଼ିଓ ଦେଖୁଥିବ ସବୁ ଲୋକ। ଆଜି ଆମେ ନଦୀକେ ଗାଧି ଆସିଛୁ ମେଲା। ଏ ବୁଆ ବୋଲ। ହେନ୍ତା କେ ହେଲା, ଏ, ଇ ବାଟ ଶୁଣ, ମୁଇଁ ପଇସା ଦଉଛେ। ଦେଆଡା କ୍ୟାମେରା ବି ବନ୍ଦ ହେଇଗଲା। ଆଜି ଆମେ ନଦୀକେ ଗାଧି ଆସିଛୁ ବୋଲବି କିନି। ପଛକେ ଦେଖବି ତୁଇ। ଏ ବୁଆ ବୋଲବି, ଏନ୍ତା ଦେଖମି ଜାନଲୁ କିନି। ମାଦରଚୋଦ୍ ଚେନ୍ ସେ ମୁତା ମିନି ଦେବା। ନର୍ଦା ମୁନା ମୁଇଁ ଦେମି ନା। ଘୁଚି ଦେ। ଆଜି ଆମେ ନଦୀକେ ଗାଧି ଆସିଛୁ। ଠିକ୍ ଅଛି। ମାଦରଚୋଦ୍ ସାଙ୍ଗେ ମୁତାଇ ନି ଦେବାର୍। ମନା କରିଛି, ମନା କରିଛି। ଇହାଦେ ଆମେ ନଦୀକେ ଖେଟଲୁ ନା, ଏବେ କେନ୍ତା ଗାଧମା ଯେ ଚାଲ, କେନ୍ତା ଡେଙ୍ଗାମା ଯେ ଦେଖ ପୁରା। ଯାହା ହେଲେ ବି ଆମର୍ ନଦୀ ହୋ, ଆମେ ଗାଧି ଗାଧି ପୁରା ଏକ୍ସପିରିଏନ୍ସ ହେଇଗଲୁ, ବୁଝଲ କି ନି? ଭଞ୍ଜା ମାନେ, ବୋବା ଉଠି ଯେନ୍ତା ଡେଗାସନ୍ ଯେ ବରା ହେଇଯିବ। କେତେ କେତେ ଓପନ୍ ଡେଗାସନ୍ ହୋ ପୁରା। ମୁଁ ଜୀବନ ଦେଖି ମୋର୍ ଜୀବନ ଧକ୍ ଧକ୍ କରସି, ବୁଝଲ କି ନି? ପୁରା କେତେ କେତେ ନୁ ଓପନ୍ ଡେଗାସନ୍। ଦେଖ, ଆମେ ଥାନା ପାର ଆସି ସାରିଲୁନ ଏଟା କବାଡି ଖେଲବା ଲାଗି ଏବେ। ଦେଖୁଛ କି ନି ପୁରା ସବୁ ଲୋକ ଏଟା, ତୁମକୁ ବ୍ୟାକ୍ କ୍ୟାମେରା ଦେଖୁଛ ରୁହ। ମୁଇଁ ଆକ୍ଚୁଆଲି ଏଟା ସର୍ଟ ଭିଡ଼ିଓ ବନାବା ଲାଗି ଆସିଥିଲି ଯେ କାଁ କରବ, ଭାଇ ମାନେ ସବୁ ଆସଲା କି। ଇହାଦେ ଆମେ ଘର୍ ଯାଉଛୁଁ ନା ଏବେ। ମୋର୍ ମୋବାଇଲରେ ଚାର୍ଜିଂ ବି ଟିକେ କମ୍ ଅଛେ। ମୁଇଁ ଏଥିରେ ଏକା ମୋର୍ ବ୍ଲଗ୍‌କେ ସମାପ୍ତ କରୁଛେଁ। ସବୁ ଲୋକକେ ବାଏ ବାଏ, ଠିକ୍ ଅଛେ। ଆକାଶ କିଙ୍ଗ ଅଫିସିଆଲକେ ସବୁ ଲୋକ ସପୋର୍ଟ କର, ସବସ୍କ୍ରାଇବ୍ କର, ଲାଇକ୍ କର, ଭିଡ଼ିଓ ମାନକେ ସେୟାର କର, ଦେଶୀ ପିଲାକେ ଟିକେ ସପୋର୍ଟ କର ଭାଇ ଭଉଣୀ, ଠିକ୍ ଅଛେ, ବାଏ।